ମୋର୍ ମା ପାଟନାଗଡ଼ ମିଟିଂ ଯାଇଥିଲେ ଯେ ଆଏ ହୋ, ତାପରେ ବ୍ୟାଗ୍ ଥୁଇ କରି ଯାଇଛନ୍, ଡ୍ରେସ୍ ଚେଞ୍ଜ କରି ଯେ। ଦେଖମା କାଣା କାଣା ଆନଛନ୍, ଆସ, ପଠାନ। ଆ ଦେଖ, କେନ୍ ଟିଫିନ୍ ଦିଟା ଅଛି। ଦେଖମା, ଏନ୍ତା କରନ୍, ସେନ୍ତା ଦେଖମା। ଦେଖମା କାଣା କାଣା ଆନିଛନ୍ ଯେ ଆଜି। ତାକର୍ ହେନ ଦେଇଥିବେ ନ। ହଏ। ଆ ଦେଖ ଗାଇସ୍, ଇଟା ମାନେ ଆନିଛନ୍ ବିରି ବରା। ବିରି ବରା ଅଛେ ଦୁଇଟା। ଦୁଇଟା। ସିଙ୍ଗଡ଼ା ଗୁଟେ, ପେଣା ଗୁଟେ ଟିଫିନରେ ଦେଇଥିଲେ। ଓ ବାବୁ, ପେଣା ଗୁଟେ, ପେଣା ଟଗଲି ଗଲାନ। ଆ ଦେଖ, ହାତେ ସବୁ ଚିପକି ଯାଇଛେ। ଆଉ ଗୁଟେ ନୂଆ ଜିନିଷ୍ ଫେର୍ ଅଛେ ଦେଲି, ଦେଖମା ଚାଲ। ପାଟନାଗଡ଼ ଅନା ହେଇଛେ ଚିକେନ ବିରିୟାନୀ। ଗାଇସ୍, ଚିକେନ ବିରିୟାନୀ ମୋର ବହୁତ ଫେଭରେଟ୍ ହେ। ଏଟାର ଫେଭରେଟ୍। ଛିରି ଫେର୍ ପଡ଼ିଗଲା। ଦେ, ଶୁଖଉଛୁ ଯେ ତ ଏଟାକେ ଉପର କରବୁ ବୋଇଲେ ସିନା ହେବା। ତ ଫିକି ଦେଇଥିବୁ, ଶୁଖବା ନା ଯେବେ ହବ। କାଣା କରବ? କାଟି ଗୋଟେ ପକେଇ ଦିଅ, ଜରି ଗୋଟେ ପକେଇ ଦିଅ। କାଣା ଖଟା କରବେ? ନା ହୋ। ଇଏ ଖାତି ହୋ। ଇବା ଅନ୍ କରିଦେଇଛି ଏଟା। କିଛି ନାଇଁ ହୋ। ଭାତ ଖାଇଲୁ ନା? ବିରିୟାନୀ ଭାତ ଖାଇବୁ। ମୁଙ୍ଗଫଲି ତ ବଡ଼ା ସରି ଯାଉଛେ। ସୋଷ୍ଟେ ଲାଗୁଛେ। ଯେନ୍ତା କି ମୁଣା କହୁଥିଲେ, ବିରିୟାନୀ ଆନିଛୁ ପାଟନାଗଡ଼ ବୋଲି ବନା ହଉଛେ। ଆଉ ଦେଖ ରାଇତା, ଦେଖ ଏଟା କେତେ ଟିକେ ନ ଦେଇଛେ ରାଇତା। ଏଟା ଠିକ୍ ଅଛେ, ଚଲବା। ଦେଖୁନ୍, କାଣା ଏଟା? ନା ଟିକେ ମୁଇଁ ନି ଜାନେ କାଣା ଯେ। ମସଲା ତରି। ମସଲା ତରି। ଦେଖ, ଆଉ ଇଆଡ଼େ ସାଧା ଭାଜି ଅଛେ, ଆରୁ ଦାଏଲ୍, ଆଲୁ ଭଜା, ଆରୁ ହେନୁଆ ହେଇଛେ। ଯେତେ ରସି ଗୁରା ହେଇଛେ ଯେତେ। ବେଶୀ ଟିକେ ରସି ଗୁରା ହେଇଦେଇଛେ। ଇହାଦେ ମୋର୍ ମା ବିରିୟାନୀ ଖାଇବେ, ଟିକେ ଟେଷ୍ଟ କରବେ, କେନ୍ତା ଲାଗୁଛେ ଦେଖବେ। ଦେଖ। କେନ୍ତା ଟେଷ୍ଟ ଅଛେ ମା? ବହୁତ ଭଲ୍। ଦେଖ, ସାଇନ୍ ଦେଇଦେଲେ ବଢ଼ିଆ ଅଛେ ବୋଲି। ହେଟା ଦେଖ। ହେଟା କେନ୍ତା ଲାଗୁଛେ? ଏଟା ଭଲ୍ ଲାଗୁଛେ। ରାଇତା ଟେଷ୍ଟ କରବେ। ଏଥିରେ ପିଆଜ ନିନ। ଲେଗ୍ ପିସ୍ ମୁଇଁ ଖାଉଛେଁ। ମୋର୍ ଲାଷ୍ଟ ବାଇଟ୍ ଅଛେ ଇହାଦେ। ଦେଖ। ବହୁତ ଟେଷ୍ଟ ଥିଲା। ଲାଷ୍ଟ ବାଇଟ୍ ଏଟା ମୋର୍। ବହୁତ ଟେଷ୍ଟ, ବଢ଼ିଆ।